ଗାଇଜ, ଦେଖିପାରୁଥିବେ ଭିଜୁଆଲ, ପ୍ରତ୍ୟେକ ଧାନ ମଣ୍ଡିରେ ଚାଲିଛେ ଧାନ ମାଫିଆଙ୍କର ଗୁଣ୍ଡା ରାଜ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଭଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଭିଡିଓରେ। ତ ଫ୍ରେଣ୍ଡସ୍, ଇ ଭିଡିଓ ବନାବାର ମାନେ ହେଲା, ଆପଣମାନେ ଜାନିଛନ୍ ଯେ ବର୍ତ୍ତମାନ ରବି ଫସଲ ଯେନ୍ ଧାନର ମଣ୍ଡି ଚାଲିଛେ, ଯେନ୍ଟା କି ଲାଷ୍ଟ ହି ଆସଲା ନା, ତ ତଥାପି ବି ଚାଷୀ ମାନଙ୍କର ଧାନ ଉଠି ନାଇଁ ପାରବାର, ଯେନ୍ଟା କି ଗଭର୍ଣ୍ଣମେଣ୍ଟ ବି କହୁଛେ କି 30 ତାରିଖ ଭିତରେ ଉଠାବି ବୋଲିକିନା। ତ ବର୍ଷା ଲାଗିନି କିଛି ମଣ୍ଡିରେ ଏନ୍ତା ପରିସ୍ଥିତି ହେଲା ନା, ଯେନ୍ଟା କି ଚାଷୀ ମାନଙ୍କର ଧାନ ବର୍ଷା ପାଣିରେ ଭିଜିକିନା ମାନେ ଯେନ୍ଟା କି ଗଜା ହେଇଗଲା ନା। ସେତ୍କି ଭିତରେ ଧାନ ମାଫିଆ ମାନେ ମଣ୍ଡି ମାନଙ୍କରେ, ଯେ କୌଣସି ମଣ୍ଡିକେ ଯିବେ, ଧାନ ମାଫିଆ ମାନେ ଯେନ୍ ହିସାବରେ ମାନେ ତାଙ୍କର ରାଜ ଚଲେଇଛନ୍, ଆପଣ ମାନେ ପହଲା ଇ ଭିଡିଓ କ୍ଲିପ ଟିକେ ଦେଖନ୍, ଯେନ୍ ଭିଡିଓ କ୍ଲିପ କି ଆମର ପିଲକିଆ ମଣ୍ଡିର ଚାଷୀ ମାନେ ଗୋଟେ ମାନେ ଧାନ ମାଫିଆର ପିକଅପ୍ ଭ୍ୟାନ କେ ଧାନ ସାଙ୍ଗେ ଯେନ୍ଟା ଧରିଛନ୍। ପହଲା ଆପଣ ମାନେ ଇ କ୍ଲିପ ଦେଖନ୍, ତାପରେ ଆମେ ଏ ବାବଦରେ ଆଉ ଥରେ ଡିସ୍କସ କର୍ମା। ତ ସୋ ଗାଇଜ, ଆପଣ ମାନେ ଦେଖି ପାରୁଛନ୍ ଇ ପିକଅପ୍ ଭ୍ୟାନ, ଯେନ୍ଟା କି ଧାନ ପୁରା ଲୋଡ ହେଇଛେ, ଦେଖି ପାରୁଥିବେ। ଇଟା ଭାବୁଥିବେ କାରଟା ବୋଲିକିନା, ଇ ପିକଅପ୍ ଭ୍ୟାନ ହେଲା ଧାନ ମାଫିଆ ମାନଙ୍କର, ଯେନ୍ଟା କି ଆମର ପିଲକିଆ ଛକରେ ରାତି ଅଧରେ ପିଲକିଆ ମଣ୍ଡିକେ ଇ ଧାନଟା ଯାଉଥିଲା। ତ ସେ ଜାଗାରେ ଚାଷୀ ମାନେ ସବୁ ଯାକ ଇ ଧାନ ଗାଡ଼ିକେ ଅଟକେଇ ଦିଲେ। ତ ଦେଖି ପାରୁଥିବେ କେନ୍ ହିସାବରେ ମାନେ ମଣ୍ଡିରେ ଇ ଧାନ ମାଫିଆ ମାନେ ରାଜ କରୁଛନ୍। ଆପଣ ମାନେ ଦେଖି ପାରୁଥିବେ ଯେ ଚାଷୀ ଭାଇ ମାନେ ଅଛନ୍, ଇଟା ରାତି ଅଧରେ ଚୋରି ଛୁପେ ଇଟା ସବୁ ଯାକୁ ଦଲାଲ ସବୁ ମଣ୍ଡି ମାନକେ ବାହାରୁ ଧାନ ଆନି ଆନିକିନା ମଣ୍ଡିରେ ବିକବାର ଲାଗି ପ୍ରୋସେସ ଚଲେଇଥିଲେ। କିନ୍ତୁ ଦୁର୍ଭାଗ୍ୟବଶତଃ ତାଙ୍କର ଭାଗ୍ୟ ଖରାପ, ସେ ଚାଷୀ ମାନଙ୍କର ହାତରେ ଆଜି ପଡି ଯାଇଛନ୍। ତ ଫିଲହାଲ ଇମାନଙ୍କର ଉପରେ କାଣା ଆକ୍ସନ ନିଆଯାଉଛେ, ତ ଆଗେ ଦେଖମା। ତ ଫିଲହାଲ ଦେଖି ପାରୁଥିବେ ଫ୍ରେଣ୍ଡସ୍, ଏନ୍ତା ସବୁ କିଛି ଚାଲିଛେ। ବାକି ଇଟା କେବଳ କଲିଆକୁଣ୍ଡଲ, ପିଲକିଆ, ବାଲିଚଲା ମଣ୍ଡିରେ ବୋଲିକିନା ନାଇଁ, ପ୍ରତ୍ୟେକ ମଣ୍ଡିରେ ଇ ଧାନ ମାଫିଆ ମାନଙ୍କର ରାଜତ୍ୱ ଚାଲିଛେ। ଇମାନର ଯୋଗୁଁ ହିଁ ଆଜି ଚାଷୀ ହନ୍ତସନ୍ତ ଆଉ ଚାଷୀ ଆତ୍ମହତ୍ୟା କରବାର କାରଣ ହେଲା କେବଳ ଧାନ ମାଫିଆ। ହଜାର ହଜାର କୁଇଣ୍ଟାଲ ଧାନ ଆନିକିନା ପକେଇକିନା ସେ ମାନେ ତାଙ୍କର ମଧୁ ଚନ୍ଦ୍ରିକା ଚଲାବେ ମଣ୍ଡି ବାଲି ସାଙ୍ଗେ ଆଉ ଲକ୍ଷପତି କୋଟିପତି ବନିଯିବେ, କିନ୍ତୁ ଆମ ଗରିବ ଦୁଃଖୀ ଯେ ଚାଷୀ, ପ୍ରପର ଚାଷୀ, ସେ ଚାଷୀ ମାନେ ଦୁଃଖ ପାଇବେ। ତ ଫିଲହାଲ ସବୁ ଚାଷୀ ଏଇଟା ପୋଲିସ ଡାକିକିନା ପୋଲିସର ହ୍ୟାଣ୍ଡ ଓଭର କରିଦେଇଛନ୍, ଯେନ୍ଟା କି ପିକଅପ୍ ଭ୍ୟାନ ସାଙ୍ଗେ ଏଇଟା ମୁଖିଗୁଡା ବୋଲିକିନା ବି ଲେଖା ହେଇଛେ, ଆପଣ ମାନେ ଦେଖୁଛନ୍, ବାକି କୋକସରା ବୋଲିକିନା କହୁଛନ୍ ବଲନୁ। ତ ଫିଲହାଲ କିଛି ଜଣା ନାଇଁ ପଡବାର। ତ ଦେଖୁନ୍, ପୋଲିସ ଗାଡ଼ିକେ ଦି ଦିଆ ହେଇଛେ, ପୋଲିସ କେ ଜିମା ଦିଆଗଲା ସବୁ ଗାଡ଼ିକେ, ବର୍ତ୍ତମାନ ନେଇକିନା ଯାଉଛନ୍। ଏବେ ପୋଲିସ ପ୍ରଶାସନ ତାଙ୍କର ଉପରେ କେନ୍ତା ଆକ୍ସନ ନଉଛନ୍, ରହେଲା ବାକି ଆମକେ ଦେଖବାର ଲାଗି। ତ ଗାଇଜ, ଆପଣ ମାନେ ଦେଖି ପାରଲେ ତ ଇ ଯେନ୍ ଭିଜୁଆଲଟା, ତ ମାନେ ଇ ଜିନିଷଟା ଯେନ୍ ଧାନ ମାଫିଆ ମାନଙ୍କର ମାନେ କେବଳ ପିଲକିଆ, କଲିଆକୁଣ୍ଡଲ, ବାଲିଛଡା, ଭେଜିପଦର ମଣ୍ଡିରେ ବୋଲି ନାଇଁ, ପ୍ରତ୍ୟେକ ମଣ୍ଡିରେ ମାନେ ଯେ କୌଣସି ମଣ୍ଡିକେ ଆପଣ ଯିବେ ବେଲେ ଏନ୍ତା ହିଁ ଆପଣ ମାନକେ ଇ ଧାନ ମାଫିଆ ମାନଙ୍କର ରାଜ ଦେଖବାକେ ମିଲବା। ତ ଇ ଧାନ ମାଫିଆ ମାନର ଯୋଗୁଁ ହିଁ ଆଜି ଚାଷୀ ହଇରାଣ ହଉଛି। ତ ଆପଣ ମାନେ ଭାବ, ଯେନ୍ଟା କି ଗୋଟେ ଚାଷୀ 10 କୁଇଣ୍ଟାଲ, 15 କୁଇଣ୍ଟାଲ, 20 କୁଇଣ୍ଟାଲ ଧାନ ବିକବା ଲାଗି ମଣ୍ଡିକେ ଆସିଥିବା, ରାତ ଦିନ ଶୋଉଥିବା, କିନ୍ତୁ ଇ ଯେନ୍ ଧାନ ମାଫିଆ ମାନେ ଅଛନ୍, ଶହ ଶହ କୁଇଣ୍ଟାଲ ଧାନ ଆନିକିନା ଯେନ୍ଟା କି ସିଷ୍ଟମ ସାଙ୍ଗେ କନେକ୍ଟ ହେଇକିନା ମାନେ ଟ୍ରକ ଟ୍ରକ ଧାନ ପଠଉଛନ୍। ତ ଆପଣ ମାନେ ଭାବି ପାରୁଥିବେ, ଗୋଟେ ଯେନ୍ଟା କି ପ୍ରକୃତରେ ଚାଷୀ, ପ୍ରକୃତ ଚାଷୀ କେନ୍ କାଜେ କଷ୍ଟ ପାଉଛେ। That means ଇ ଧାନ ମାଫିଆ ମାନର ଯୋଗୁଁ ହିଁ ଚାଷୀ କଷ୍ଟ ପାଉଛେ, ଧାନ ବିକି ନାଇଁ ପାରବାର, ଆଉ ମଣ୍ଡିରେ ପଡିକିନା ଧାନ ଗଜା ହେଇଯାଉଛେ, ଲାଷ୍ଟରେ ଆତ୍ମହତ୍ୟା ବି କରି ଦଉଛନ୍, ଯେନ୍ଟା କି ଲୋନ ବେଡ ଆନିକିନା ଲୋନ ସୁଝି ନାଇଁ ପାରଲେ। ତ ଫିଲହାଲ ଫ୍ରେଣ୍ଡ, ଇଟା ମାନେ କେବଳ ଧାନ ବୋଲିକିନା ଯେନ୍ ଆମର ମଣ୍ଡି ସେକ୍ଟରରେ ବୋଲି ନାଇଁ, ଆପଣ ଯେ କୌଣସି ପ୍ରତ୍ୟେକ ସେକ୍ଟରକେ ଆପଣ ଯଦି ଯିବେ ଆଉ ଦେଖିବେ, ସବୁ ଜାଗାରେ ଇ ମାଫିଆ ମାନର ରାଜ ହିଁ ରାଜ ଚାଲିଛେ। ତ ଫ୍ରେଣ୍ଡ, ଇ ମାଫିଆ ମାନକେ ଜବ ତକ ଆମେ ମାନେ ଚେକ୍ ନାଇଁ ଦେମା, ଜବ ତକ ଇମାନକେ କଣ୍ଟ୍ରୋଲ ନାଇଁ କରମା, ତବ ତକ ଯେ କୌଣସି ସେକ୍ଟରରେ ବି ଯେନ୍ତି କି ନିରୀହ ଗରିବ ଲୋକ ମାନେ ଅଛନ୍, ଯେନ୍ ସୁବିଧା ପାଇବା କଥା, ସେ ସୁବିଧା କେବେ ନାଇଁ ପାଇ ପାରନ୍। ତ ଫିଲହାଲ ଆପଣ ମାନେ ଦେଖିଲେ ଯେନ୍ ଭିଜୁଆଲଟା ମୁଇଁ ଛାଡିଥିଲି, ତ ଇ ବାବଦରେ ଲାଷ୍ଟରେ ତାଙ୍କ ପୋଲିସକେ ଦିଆ ହେଇଛେ। ତ ଆମକେ ଦେଖବାକେ ବାକି ରହେଲା ପୋଲିସ ପ୍ରଶାସନ ଇ ଧାନ ମାଫିଆ ଉପରେ କାଣା ଆକ୍ସନ ନଉଛନ୍, ତ ଦେଖମା। ତ ଏବେ ଠାରୁ ହିଁ, ମାନେ ଏବେ ଠାରୁ ବୋଲେ ନାଇଁ, ଆଗରୁ ହିଁ ଆମକେ ସଚେତନ ହେଇକିନା ଇ ଧାନ ମାଫିଆ ମାନକେ ଆମେ ରୋକ ଲଗାବା କଥା। ତଥାପି ବି ଯାହା ତ ହେଇଗଲା, ହେଇଗଲା। ତ ଏବେ ବର୍ତ୍ତମାନ ଯେନ୍ ଧାନ ମାଫିଆ ମାନେ ରାଜ କରୁଛନ୍, ଇ ଭିଜୁଆଲ ଆପଣ ଦେଖିକିନା ସେମାନକେ ଯେ କୌଣସି ମତେ ଯଦି ଆମେ ରୋକ ଲଗାମା ବେଲେ ନିହାତି ଭାବରେ ଗୋଟେ ଚାଷୀ ସୁବିଧା ପାଇପାରବା ଆଉ ଧାନ ବିକିକିନା ତାର ପରିବାର ପୋଷଣ କରିପାରବା ବୋଲି ମୋର ବିଶ୍ୱାସ ଆଉ ଭରସା। ତ ଗାଇଜ, ମୋର ନଲେଜରେ ମୁଇଁ ଏତ୍କି ଯେକୌଣସି ଜିନିଷ ଜାନଲି ମୁଇଁ କହିଦେଲି। ତ ଆପଣ ମାନଙ୍କର ମାନେ ମତାମତ ଦେବେ, ତ ଇ ଜିନିଷଟା ଠିକ୍ ହେ କି ଭୁଲ? ତ ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବେ। ତ ଫ୍ରେଣ୍ଡସ୍, ଇ ଭିଡିଓକେ ଇନ ଏଣ୍ଡ କରମା, ଫିର ନେକ୍ସଟ ଭିଡିଓରେ ଦେଖା ହବା। तब तक bye bye friends, bye bye.